କରବୁ ବେଲେ ଲୋ ହସି। ତମର ନାଁ କାଏ ନା? ମୋର୍ ନାଁ ରୂପସା। ରୂପସା। ରୂପସା ସୁହାନା ଦେବୀ। ତ hello guys, welcome back to my Ganesh Lakhra YouTube channel. ତ ଫିଲହାଲ ଦେଖ, ଆମେ ଆଜ୍ ସାରୁଲ ଆଇଛୁଁ, ଆଉ ଏଟା ମୋର୍ ଫର୍ଷ୍ଟ ଟାଇମ୍, ଯେନ୍ଟା କି ଆମର୍ ତେଲିକନା ନେ ହେଇଗଲା ଅଛି। ଆଉ ଏନ୍ତା କି ନି ଚିହ୍ନି ଦେମେ ବୋଇଥିଲେ ଖାପା ହେଇଥିଲା। ଆଉ ହେତି ଏନ୍ତା ଚିଲ୍ଲଉଛନ୍ ଯେ କାଣା କହେବି। ତ ଫର୍ଷ୍ଟ ଟାଇମ୍ ଗୁଟେ ଆସିଛି, କେନ୍ତା ଲାଗ୍ବା କେନ୍ତା ନି, ଆମର୍ ଗାଁ ପାଖେ ତ ବୋଲେ ପଲେଇ ଆସିଛେ ମୁଇଁ ବି, ଭଲ୍ ଲାଗ୍ବା ଭାବିଛେଁ। ତ ଆଉ ଚଲ ତ କିଛି ମୋର୍ ବ୍ଲଗ୍ରେ କଣ୍ଟିନ୍ୟୁ ଥିବ। ଆଉ ତ ଚଲ ବୁଲମା ଫୁଲମା ୟେସ୍ କର୍ମା, ତ ଚାଲ। ତ କହେବି ହେଲେ ଆମର୍ ସାଙ୍ଗେ ଆଇଛେ ଆକାଶ, ଆଉ ତିନି ଚାରି ଜଣ ବି ଆସିଛନ୍, ଲେକିନ୍ ସେଗରା ଟିକେ ବସ୍ରେ ଆସୁଛନ୍। ତ ତାଙ୍କେ ଡାକବାର ଭିତରେ ଢୁକମା ଆମେ ବି। ଆମେ କେତେ ଲୋକ ଅଛନ୍ ଦେଖ, ଉପରେ ଗୁହଣା। ଏଟା ଗେଟ୍ ଅଟେ, ଆଉ ଏରା ତ ଫିଲହାଲ ମକେ ଏତ୍କି ମତେ ଲାଜ ଲାଗୁଛେ, କାଏଁ କି ପହେଲେ ଫେସ୍ ରିଭିଲ୍ ନି କରବାର ଥିଲା। ଆର୍ ପବ୍ଲିକ କେ କିଛି କହବ? ଏଟା ହଉଛେ ଗଣେଶର ଫ୍ୟାନ୍। ଏଇ ବାର ତ ଫଟୋ ହଉଛେ। କାଁ କରୁଛ ତମେ ସିଙ୍ଗଲ ଥାଇ? ସଭାପତି ଗିରୀଶ ଭାଇ, ଏନ୍ଆଇଟି ବାସ୍କା ପ୍ରଫେସର। ଗୁରଲାଲ ଜି ଗୌରୀ ଆଉ ପାଟପାଡ଼ା ଓଡ଼ିଶା ଦୁଆନ ପାଞ୍ଚଲ ସାହେବ, ପାଟପାଡ଼ା ଓଡ଼ିଶା ରାକମ ଆଲୁ ସାହେବ, ଲାଜ ଲାଗୁଛେ ପରେ। ପାଡ଼ା, ଲାଜ ଲାଗୁଛେ। ହାର୍ଦିକ ଶୁଭକାମନା। फिर भी लाठी काटा, फिर भी लाठी। ଗାର୍ଲଫ୍ରେଣ୍ଡ ବନାବି କହୁଛି। ବିଜେପି ସରକାର ଦେଖଲା। जो भी सरकार भी जाना चाहिए, असुविधा है, तो बहुत भूल के बात है। रांची में तो लेकिन हमरे दिल ये मेरा बेकरार है। मेरी जिंदगी में। ଦେୱାନ ସାହେବ ଥିଲେ, ଡକ୍ଟର ଗୌରୀ ଟପୋ, ଡକ୍ଟର ନାୟକ, ପ୍ରଫେସର ରାମ। ଭାଇ ସାହେବ, ଆମେ ତ ଫର୍ଷ୍ଟ ଟାଇମ୍। ଗଣେଶ ଦା। ହାଏ ତା। ନି ଜାନିଥିଲି ହୋ, ଲାକ୍ରା ଆଗେ ନାହେଲେ ପଟୋ ଥିଲି, ହେଲେ ତ ଲାକ୍ରା ଲାକ୍ରା ହେଇଗଲା। ଆମେ ପୁରା VIP ଯିବୁ ଆମେ। ଦେଖାବେ ଦି। ହଁ। ସେମାନେ ଭାଇ ଭାଇ। କେନ୍ତା ଲାଗୁଛେ? ଇନେ ଆସିକିନା ବହୁତ ଭଲ୍ ଲାଗୁଛେ। ଏନ୍ତା ଟୁକେଲ୍ ଗୁରା ଆଉଛେ, ବହୁତ ସାରା ଲାଇନ୍ ମାରୁଛନ୍ ଆମକେ, ଲେକିନ୍ ଆମେ ଜାନି ନି ପାରବାର୍। ନାଚି ନି। ଆଗେ ତୋର୍ ଭେଟ୍ ହେଲେ ତାକୁ ନାଚି ଯିବୁ। ଭେଟ୍ ହେଇଗଲେ ମତେ ଖୁସ୍ ଲାଗଲା। ମତେ ଭଲ୍ ଲାଗୁଛେ, ଖୁସ୍ ଲାଗୁଛେ, ବହୁତ ଖୁସ୍ ଲାଗୁଛେ ତୋର୍ ଭେଟ୍ ହେଇଗଲେ। ଆସ ବୋଇଲି। ତ ଗାଇସ୍, ମୋର୍ ଦିଦିର ଇନଷ୍ଟାଗ୍ରାମ ଆଇଡି ଟିକେ ଫଲୋ କରିଦେବ, ମାହି କୁଇନ୍। ନି ବଢ଼ବାର୍ ହୋ, ପହଲେ ପହଲେ ବଢ଼ି ଯାଉଥିଲା, ବଢ଼ୁଥିଲା, ତମେ ଟିକେ ଫଲୋ କରିଦେବ, ସପୋର୍ଟ ଉପାର୍ଟ କରିଦେବ ଟିକେ, ତାହେଲେ ମୋର୍ ହେଡ଼େ ବଡ଼ ନଥିବା। ନାଚି ଦେ ଟିକେ। ଅଟା ଗଲେ ଦେନ୍ତା। ଅଣ୍ଟା ହଲେଇ ଦେଲେ ହଲସି ସମ୍ବଲପୁର ଚାଲି। ତ ଚାଲ, ଚାଲ। କେନେ? ହେନେ ତୋକେ ଚିହ୍ନିଛନ୍ ଗୋ। ଆବୋ ହେଦିନ ଲାଜ ଲାଗ୍ସି ମକେ। ତୋକେ ଆଉ ଟିକେ ଚିହ୍ନାବି କି ନି ମୁଇଁ। ଆବୋ ଜଲଦି ଆ। ମକେ ଯେ ଲାଜ ଲାଗୁଛେ ବୋ। ଓଇ। ଏତ୍କି ଫଟୋ ହେ ବୋ, ଚଷମା ଖୋଲ ନା। ତୋର ଗାର୍ଲଫ୍ରେଣ୍ଡ ଆଉ ଥରେ ଛାଡ଼ିଦେବା। ଏଟା ଫଟୋ ହେମା କହୁଛନ୍। ପାଖେ ଟିକେ ଆ ତ। ପହଲେ ତୁମର ନାଁ କେରା କହ। ହଁ? କାଇଁ କହିଲ? ନାଁ କେରା କହ। ସୀମା ତିର୍କି। ଏଲିନା ଗୁଡିଆ। ତମର? ଶାନ୍ତି ଲକ୍ଷ୍ମୀ। ଏ, ତମର ବୋ ନାଁ? ସଞ୍ଜୁ କୁଜୁର। ସୁସ୍ମିତା। ଦେଖ କେତେ ଗୁରା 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 ଦେଖାଯାଉଛି। ଚଲ କେନେ ଫଟୋ ହେମା। ଫଟୋ। ବାହାରେ ବାଟେ ଗୁଡ଼ୁ ଗୁଡ଼ୁ। सूरज କହିଦେମି ମୋର୍ ଜାନ୍ କେ ତୁଇ ମାଗବୁ ବେଲେ ଲୋ ହସି। ତମର ନାଁ କାଁ ନା? ମୋର୍ ନାଁ ରୂପସା। ରୂପସା। ରୂପସା ସୁହାନା ଦେବୀ। ଚଲ ବୋ, କେନ୍ତି ଯିମା? କେତେ ଦୂର ବୁଲାବୁ ବୋ? ହେଁ? ତ ଗାଇସ୍, ଭିଡ଼ିଓ କେ ଏଠାନେ ଏଣ୍ଡ କରୁଁ, ଏଣ୍ଡ କିଛି ମିଲମା କିଛି ନେକ୍ସଟ ଭିଡ଼ିଓ। ତାପ କେ ଲିଏ ଭଲ୍ ଲାଗଲା ତ ଲାଇକ୍, ସେୟାର ଏଣ୍ଡ ସବସ୍କ୍ରାଇବ୍ କରି ନି ଭୁଲବ। ତ ମୋର୍ ପାଖେ 2% ଚାର୍ଜ ଥିଲା, ତ ସେଥିଲାଗି ମୁଇଁ ଭିଡ଼ିଓ ଏଣ୍ଡ କରି ନି ପାରଲି। ତ ଭିଡ଼ିଓ କେନ୍ତା ଲାଗଲା କମେଣ୍ଟ କରିଦେବ। Thank you so much, love you guys.